ସମକୁ ମୋର୍ ଜୁହାର୍। ଆଉ ଗୁଟେ ନୂଆ ରେସିପି ସାଙ୍ଗେ ସମ୍ବଲପୁରୀ କିଚେନ୍‌କେ ଆପଣମାନଙ୍କୁ ସ୍ୱାଗତ କରୁଛେଁ ମୁଇଁ ଯଶସ୍ୱିନୀ। ଆଏଜକା ମୁଇଁ ଆପଣମାନଙ୍କୁ ମୁଢ଼ି ଶାଗ୍ ରାନ୍ଧି କରି ଦେଖାମି। ଇଟା ଦେଖୁନ୍, ମୁଢ଼ି ଶାଗ୍ ଏ। ଇଟା ତାର୍ ଫୁଲ୍‌ଟା ଦେଖୁନ୍, ଫୁଲ୍ ହେଲା ପରେ ଏନ୍ତା ଫଲ୍ ହେଇଯାଏସି ମୁଢ଼ି ଶାଗ୍ ଗଛ୍‌ରେ। ସହଜରେ ଆପଣମାନେ ଇ ଗଛ୍‌କେ ଚିହ୍ନି ପାରବେ। ଆଉ ଆପଣମାନେ କାଏଁ ଶାଗ୍ କହେସନ୍ ଯେ ଇଟାକେ କମେଣ୍ଟ କରି କରି ନିଶ୍ଚୟ ବତାବେ। ଓଡ଼ିଆରେ ଇଟାକେ ଭୁଇ କଦମ୍ବ ବୋଲି ବି କହେସନ୍। ଦେଖୁନ୍, ଯେନ୍ଥିରେ ଫୁଲ୍ ନୁହେଁ ଫୁଟେ, ହେତାକେ ଆମେ ଏନ୍ତା ଖୁଣ୍ଟି ଖୁଣ୍ଟି କରି ତୁଲମା। ଏନ୍ତା ବେଲେ ଯେନ୍ ପନିପରିବା ଚାଷ୍ କରାହେଇଥିସି, ସେ ଖେତ୍‌ରେ ଇ ଶାଗ୍‌ଟା ମିଲସି। ଦେଖୁନ୍, ଇଟାକେ ଜଗାବାର୍ ଲାଗି ନି ପଡ଼ି। ଇ ଶାଗ୍‌ରେ ବହୁତ ସାରା ଭିଟାମିନ୍ସ ଅଛେ। ତ ଚାଲୁନ୍, ଇ ଶାଗ୍‌କେ ଆମେ ପହେଲା ସଫା କରି ଦୁଇ ତିନ୍ ଥର୍ ଧୁଇଦେମା। ଇ ଶାଗ୍‌କେ ରାନ୍ଧବାର୍ ଦୁଇ ତିନ୍‌ଟା ପ୍ରୋସେସ୍ ଅଛେ, ଯେନ୍‌ଟାକି ବାଏଙ୍ଗନ୍, ବରି, ପାତଲଘଣ୍ଟା ଏନ୍ତା ସବୁ ଦେଇକରି ରାନ୍ଧସନ୍ ତରକାରୀ ଭଲିଆ। କିନ୍ତୁ ଆଏଜ୍ ମୁଇଁ ଆପଣମାନଙ୍କର୍ ସାଙ୍ଗେ ଆଉ ଗୁଟେ ଅଲଗା ପ୍ରକାରର ରାନ୍ଧିକରି ଦେଖାମି। ତ ଦେଖୁନ୍, ଇନ ସଫା କରି ମୁଇଁ ଧୁଇଦେଲିନ। ଇଆଡ଼େ କରେଇରେ ମୁଇଁ 1 ଗ୍ଲାସ୍ ପାଏନ୍ ବସେଇଛେଁ। ପାଏନ୍ ଗରମ୍ ହେଇଗଲା ପରେ ଆମେ ଏଥିରେ ଧୁଇକରି ରଖିଥିଲା ଶାଗ୍‌କେ ଦେମା। ଆଉ ଇତାକେ ଆମେ ଖାପି ଦେଇକରି 3ରୁ 4 ମିନିଟ୍ ତାହାକେ ସିଝବାର୍ ଲାଗି ଛାଡ଼ିଦେମା। ଇନ ଦେଖୁନ୍, ଶାଗ୍ ଭଲ୍ କରି ସିଝି ଯାଇଛେ। ଏଛେନ୍ ଆମେ ତାହାକେ ଇ ପାଏନ୍‌ରୁ ଛାନିକରି ଗୁଟେ ଜାଗାରେ ଥଣ୍ଡା ପାଏନ୍ ନେଇଛେଁ ଆଉ ସେଥିରେ ଆମେ ଇ ଶାଗ୍‌କେ ଧୁଇଦେମା। ଇ ଶାଗ୍‌ର ଟେଷ୍ଟଟା ଟିକେ କଷା ଏ, ଏନ୍ତା ଧୁଇଦେବେ ବେଲେ ତାର୍ କଷାଟା ପଲେଇ ଯାଏସି। ଇନ କରେଇକେ ସଫା କରିକରି ମୁଇଁ ଗରମ୍ କରିଛେଁ। ସେଥିରେ 1 ଚାମଚ ରିଫାଇନ୍ ତେଲ୍ ଦେଲି। ତେଲ୍ ଗରମ୍ ହେଲା ପରେ 1 ଚାମଚ ସୁରସୋ ଦେମା। ସୁରସୋ ଇନ ଫୁଟିଗଲାନ, ଏଛେନ୍ ଏଥିରେ ଛୋଟ୍ ଛୋଟ୍ କଟା ହେଇଥିବା ଲେସୁନ୍ ଦେମା। ଇନ ଗୁଟେ ଶୁଖା ମିର୍ଚା ନେଇଛେଁ ଆଉ ଦୁଇ ତିନ୍‌ଟା କଞ୍ଚା ମିର୍ଚା ନେଇଛେଁ, ତାହାକେ କାଟିକରି ଦେଖୁନ୍ ଦେଇକରି ଟିକେ ଭାଜି ଦଉଛେଁ। ଲେସୁନ୍ ବେଶୀ କରି ଟିକେ ଦେବେ ହେଲେ ଶାଗ୍‌ରେ ଭଲ୍ ଲାଗ୍‌ସି। ଲେସୁନ୍ ମିର୍ଚା ଭାଜି ହେଇଗଲା ପରେ ଇନ ମୁଇଁ ଛଅରୁ ସାତ୍‌ଟା ପାତଲଘଣ୍ଟାକେ ଧୁଇ ଦେଇକରି ଏନ୍ତା କାଟିକରି ଦେଇଛେଁ। ପାତଲଘଣ୍ଟାକେ ଆମେ ଏଥିରେ ଟିକେ ମିଶେଇ ଦେମା। ଏଛେନ୍ ଆମେ ପାତଲଘଣ୍ଟା ସିଝବାର୍ ଲାଗି ଛାଡ଼ିଦେମା। ଇଆଡ଼େ ଦେଖୁନ୍, ଶାଗ୍‌କେ ମୁଇଁ ଧୁଇ ଦେଇଛେଁ ଆଉ ଶାଗ୍‌ରେ ଯେନ୍ ପାଏନ୍‌ଟା ଥିଲା ତାହାକେ ପୁରା ଶୁଖା କରି ଚିପିକରି ରଖିଛେଁ। 2-3 ମିନିଟ୍ ଭିତରେ ଦେଖୁନ୍, ଇନ ପାତଲଘଣ୍ଟା ଆମର୍ ସିଝିଗଲାନ। ତ ପାତଲଘଣ୍ଟାକେ ଏନ୍ତା କରି କରି ପାତିଆରେ ମୁଇଁ ଟିକେ ବିଲେଇ ଦଉଛେଁ। ଆପଣମାନଙ୍କର୍ ଶାଗ୍‌ର କ୍ୱାଣ୍ଟିଟିକେ ଦେଖିକରି ପାତଲଘଣ୍ଟାଟା ଇନ ୟୁଜ୍ କରବେ। ପାତଲଘଣ୍ଟାକେ ବିଲାଲା ପରେ ଏଥିରେ ମୁଇଁ ଧୁଇ କରି ରଖିଥିଲି ଶାଗ୍‌କେ ଦେଇଦେଲି। ତାରପରେ ଆମେ ଏଥି ସ୍ୱାଦ ଅନୁସାରେ ନୁନ୍ ଦେମା। ଏଛେନ୍ ଆମେ ଇତାକେ ଭଲ୍ କରି ମିଶେଇ ଦେମା। ଇ ଶାଗ୍‌ଟା ଟିକେ କଷା ଲାଗ୍‌ସି, ତ ପାତଲଘଣ୍ଟା ଏଥି ବେଶୀ କରି ଟିକେ ଦେଇଥିବେ ହେଲେ ଏଇଟା ଖାଇବାର୍ ଲାଗି ଟିକେ ଖଟା ଖଟା ଲାଗ୍‌ବା ଆଉ ଟିକେ କଷା ଲାଗ୍‌ବା, ଯେନ୍ ତାର୍ କମ୍ବିନେସନ୍ ବହୁତ ହି ବଢ଼ିଆ ଲାଗ୍‌ସି ପାତଲଘଣ୍ଟା ସାଙ୍ଗେ। ତ ସବୁକେ ମିଶାଲା ପରେ ଆମେ ଇତାକେ ହାଲକା ଆଞ୍ଚରେ ଆଉ 2ରୁ 3 ମିନିଟ୍ ଛାଡ଼ିଦେମା, ଏ ପାତଲଘଣ୍ଟାର ପାଏନ୍‌ଟା ଟିକେ ଶୁଖବାର୍ ଲାଗି। ପାଏନ୍ ଶୁଖିଗଲା ପରେ ଶାଗ୍ ଆମର୍ ଖାଇବାର୍ ଲାଗି ରେଡ଼ି ହେଇଯିବା। ଆପଣମାନେ ଇତାକେ ଗରମ ଗରମ ପଖାଲ କିମ୍ବା ଭାତ୍ ସାଙ୍ଗେ ଖାଇପାରବେ। ଏନ୍ତା ଥରେ ମୁଢ଼ି ଶାଗ୍ ବନେଇକରି ଖାଇ ଦେଖୁନ୍ ଆଉ କେନ୍ତା ଲାଗ୍‌ବା ଯେ ଆପଣମାନଙ୍କର ଏକ୍ସପିରିଏନ୍ସ ମୋର୍ ସାଙ୍ଗେ କମେଣ୍ଟ ବକ୍ସରେ ସେୟାର କରବାର୍ ଲାଗି ନି ଭୁଲବେ। ମୁଢ଼ି ଶାଗ୍ ରେସିପି ଯଦି ଆପଣମାନଙ୍କୁ ଭଲ୍ ଲାଗଲା, ଗୁଟେ ଲାଇକ୍ କରବାର୍ ଲାଗି ନି ଭୁଲବେ। ଆପଣମାନଙ୍କର ସାଙ୍ଗସାଥିମାନଙ୍କର ସାଙ୍ଗେ ଭିଡ଼ିଓକେ ସେୟାର କରବାର୍ ଲାଗି ନି ଭୁଲବେ। ମୋର୍ ଚ୍ୟାନେଲରେ ଯଦି ନୂଆ ହେଇକରି ଆସିଛନ୍ ବେଲେ ସବସ୍କ୍ରାଇବ୍ କରୁନ୍। ଆଗକେ ଆସୁଥିବା ଏନ୍ତା ନୂଆ ନୂଆ ଭିଡ଼ିଓର ନୋଟିଫିକେସନ୍ ସମକିରନୁ ପହଲା ପାଇବାର୍ ଲାଗି ହେଲେ ସବସ୍କ୍ରାଇବ୍ କଲା ପରେ ସାଇଡ୍ ଆଡ଼େ ଆସୁଥିବା ବେଲ୍ ବଟନ୍‌ରେ ପ୍ରେସ୍ କରି କରି ଅଲ୍ ଅପସନ୍‌ରେ କ୍ଲିକ୍ କରୁନ୍। ରହୁଛେଁ, ଫିର୍ ଆସ୍ମି ଆଉ ଗୁଟେ ନୂଆ ରେସିପି ସାଙ୍ଗେ। ଜୁହାର।